ହ୍ୟାଲୋ। ହଁ, ରାଜୁ। ମୋଟୁ ଦାଦା, ଜୁହାର, ଜୁହାର। ଜୁହାର ଗୋ। କେନ ଅଛ ଦା? ଅଛେଁ, ଏଟା ସମ୍ବଲପୁର କ୍ୱାର୍ଟରରେ। ଓହୋ, ସବୁ ଭଲ୍ ଭଲ୍ ଦାଦା? ହଁ, ଚାଲିଛେ ହେନ୍ତା ଆଉ। ଇଟା ସେ ଫେସବୁକରେ ଗୁଟେ ପୋଷ୍ଟ ନାଇଁ କରିଥିଲା କେଁ ଗୁଟେ ସେ କବିତାଟେ? ଓହୋ। ଦେଖିଲି ତ, ଭଲ୍ ଲାଗଲା ଦା। ହଁ, ହେଟା ଆମର୍ ଗାଁ ବାବଦରେ ଯେନ୍ ଲେଖିଛେଁ ତ? ହଏ, ହଏ, ହଏ। ହଁ। ହଁ, ହେଟା ଟିକେ କହେତ ହେଲେ କି ସୁନତା, ଟିକେ ଭଲ୍ ଲାଗତା। ହେଟା ଅଧା ଦେଖିଥିଲି ତ। ହେଟା ପୁରା ବଡ କବିତାଟେ ଅଛେ ଗୋ, ଗାଁ ବାବଦରେ ହେଟା ଲେଖା ହେଇଛେ ବେଲେ ଟିକେ ଖାଲି ହେଟା ତାର ଆରମ୍ଭଟା ଛାଡିଥିଲି ଫେସବୁକରେ। ହଁ, ପୁରା କବିତା ଅଛେ ତାର, ଝୁରୁଛେ ମୋର୍ ଗାଁକେ। ହଁ, ହଁ, ବୋଇଲେ ସୁନାତ ହେଲେ ଭଲ୍ ହେତା, ସୁନାତ ହେଲେ ଭଲ୍ ହେତା ଟିକେ ଦା। ଠିକ୍ ଅଛେ, ସୁନେଇ ଦମା। ଶୁନ୍। ହଁ ଦା। ଜୁହାର, ମୁଇଁ ଧନଞ୍ଜୟ ମହିସାଲ। ମୁଇଁ ଚାକିରିଟେ ପାଇକରି ଗାଁ ମାର୍ ଠାନୁ ଦୂରେ ରହୁଛେଁ। ମୋର୍ ଏନ୍ତା ଆର୍ ବହୁତଟେ ପିଲାମାନେ ପେଟ୍ ପୁଷବାର୍ ଲାଗି ଗାଁ ଛାଡ଼ିକରି ବାହାରେ ରହୁଛନ୍। ତ ନିଜର୍ ଗାଁ ମାର୍ ଠାନୁ ଦୂରେ ରହେଲା ବେଲେ ଆମକୁ ନିଜର୍ ଗାଁର୍ କେନ୍ କେନ୍ କଥା ସୋର୍ ପଡୁଛେ, କେନ୍ କେନ୍ ଜିନିଷ୍ ଖୁଜା ଲାଗୁଛେ, ସେଟାକେ ନେଇକରି ମୁଇଁ ଗୁଟେ କବିତା ଲେଖିଛେଁ। ମୋର୍ ଆଶା, ଇ କବିତାଟା ନିଶ୍ଚୟ ସମକୁ ଭଲ୍ ଲାଗ୍ବା। ତ ଶୁନୁନ୍ ମୋର୍ କବିତା, ଝୁରୁଛେଁ ମୋର୍ ଗାଁକେ। ପେଟ୍ କାଣିର୍ ଲାଗି, ପେଟ୍ କାଣିର୍ ଲାଗି ଗାଁ ଛାଡ଼ିକରି ଯାହିଁ ତାହିଁ ଯାଇ ରହେଲି। କଲେ ଦୁଇ ପଇସା କମାନି ଧମାନି ଘରେ ଅଏନ୍ କରି ଚଲମୁ ବୋଲି ପୁଅ ହିସାବେ ଘରର୍ ଅଧା ବୋଝ ବୁଆର୍ ଠାନୁ ଛଡ଼େଇ ବୁହିଲି। ହେଥିର୍ ଲାଗି ଆଏଜ୍ ଗାଁ ମାର୍ ଠାନୁ କେତେନି କେତେ ଦୂରେ ରହେଲି। ହେଲେ କାଁ କର୍ମି? ହେଲେ କାଁ କର୍ମି, କାହାକେ ଗୁହାରିମି? ବିଦେଶେ ମୁଇଁ କେନ୍ତା ଜିଉଁଛେଁ, ଯାହିଁ ଥିଲେ ବି, ଯେନ୍ତା ଥିଲେ ବି, ମୋର୍ ଜନମ୍ ମାଏଟ୍‌କେ ମୁଇଁ ଝୁରି ମରୁଛେଁ, ମୋର୍ ଗାଁକେ ମୁଇଁ ଝୁରି ମରୁଛେଁ, ମୋର୍ ଗାଁକେ ମୁଇଁ ଝୁରି ମରୁଛେଁ। ବେଲ୍ ବୁଡ଼ଲେ ଯାଉଥିଲୁ ଆମେ କାଚର୍ ଡିବ୍ରି ଧରି, ଧୁବା ମାଷ୍ଟର ଜଗେଇ ବଇଥିସନ୍ ପଢ଼ାବେ ଆମକୁ ବୋଲି। ପାଠ୍ ପଢ଼େଇ ସାରି ଚାହା ବନେଇକରି ଦଉଥିଲେ ଢୁକେ ଢୁକେ। ସୋର୍ କଲେ ଲାଗ୍ସି ସେ ଧୁବା ମାଷ୍ଟର ଇହାଦେ ବି ନାଇଁ ବଞ୍ଚିଥିତେ। ହେଲେ କାଁ କର୍ମା? ହେଲେ କାଁ କର୍ମା? ଦୈବର୍ ଦଉଡ଼ି ଘିଚି ନେଲା ସରଗ୍ ବସାକେ। ତାକର୍ ଅମର ଆତ୍ମା ଶାନ୍ତି ଥି ରହୁ, ଗୁହାରି ମୋର୍ ମହାପୁରୁକେ। ମୁଇଁ ସୁହୁରୁଛେଁ ସେ ପାଠ୍ ପଢ଼ାକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ। ଗାଁର୍ ମଝା ଖୁଲି ବାଟି କବାଡ଼ି ଖେଲି ଉଡ଼ଉଥିଲୁଁ କେତେ ଧୁଇଲ୍, ଜରି ଭେଲା ବାନ୍ଧି ଫୁଟବଲ ଖେଲି କଦଉଥିଲୁଁ ଗାଁର୍ ଖୁଇଲ୍, ନିଲି ବନ୍ଧେ ଗାଧି ଦେଉଲ୍ ଉପରୁ ଡେଗି କରୁଥିଲୁଁ ଘାଟ ଗୁନ୍ଦାଲ, ମା ନାହେଲେ ବୁଆ ଗଲେ ଯଧି ଡାକି ପିଠ୍ ହେଉଥିଲା ଲାଲ୍। ଆର୍ ନାଇଁ ନ ସେ ଦିନ୍, ଆର୍ ନାଇଁ ନ ସେ ଦିନ୍, କାହିଁ ହଜିଗଲା? ସାଟର୍ ଫାଲେକେ ଅଏଁଟ୍ କରି ଆମେ ଖାଉଥିଲୁଁ ସୁଖା ଭୁଜା, ସତେ ଲାଗୁଥିଲା କେଡ଼େ ମଜା। ଆଗର୍ ସବୁ କଥା ଏଛେନ୍ କାଏଁ ଯେ ଲାଗ୍ସି ଖୁଜା କେତନି କେତେଟେ। ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ। ଫିର୍ ରଏବାର୍ ବେଲ୍ ବୁଡ଼ି ଗଲେ, ବାଜିଗଲେ ବୀର୍ କାହଲି, ଗେରାଲା ଧୁତି ପିନ୍ଧିକରି ସଭେ ଆଉଥିଲେ ଘରୁ ବାହାରି, ରାଧାକୃଷ୍ଣକେ ସାଙ୍ଗେ ଧରିକରି କରୁଥିଲେ ନଗର କୀର୍ତ୍ତନ, ଯେତେ ଦୁଃଖେ ଆର୍ ଜଞ୍ଜାଲେ ଥିଲେ ବି ପରିଛା ହେସି ତନ୍ ମନ୍। ଏଛେନ୍ କାହିଁ ଗଲା? ଆର୍ ଏଛେନ୍ କାହିଁ ଗଲା ସେ ହରି ଗୁଣ୍ ଗାଥା, କାହିଁ ଗଲା କାହ୍ନୁର୍ ପ୍ରେମ୍? ଯେନ୍ ପ୍ରେମେ ପଡ଼ି ଉନ୍ଲି ଘେଁସ୍ରି ଭକତ୍ ହେଉଥିଲେ ଧଏନ୍, ସତେ ଲାଗୁଥିଲା କେଡ଼େ ଅଏନ୍। ଫୁଲ୍ ମାଲେ ସାଙ୍ଗେ ନୋଟ୍‌ଟେ ମାରି ଆମେ ରଖୁଥିଲୁଁ ମାନ ସମ୍ମାନକେ। ମୁଇଁ ହେତେଇ ମରୁଛେଁ ସେ ଦିନ୍‌କେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ। ତେଲଙ୍ଗା ବୁଢ଼ାର୍ ଗୁଙ୍ଗୁନା ଦିଆ, କଲସି ଦେବତାର୍ ମୁଢ଼ଲା, ଧୁବା ବୁଢ଼ାର୍ କର୍ମା ଗୀତ୍‌କେ, ସାଧୁ ବୁଢ଼ାର୍ ଜୁଏ ମେଟିଆ, କସନ୍ ବୁଢ଼ାର୍ ଝୁମେର୍ ମାଲେ, ଶ୍ରୀ ବୈଷ୍ଣବ ବଝାର୍ ବଏଲ୍ ଭରା, ହରିନାରାୟଣ ପୂଜାରୀର୍ ମନ୍ତର୍ ସାଙ୍ଗେ ଶନି ମେଲାର୍ ତାଲି ମରା। କେତନି କେତେ ଲାଗ୍ସି ନୁରା, ଲାଗ୍ସି କେତେ ନୁରା ଚେତି ରାଏତ୍ ସାରା। ଭାଗବତ ବେଲେ ଘିଚି ଲୁଟି କରି ଖାଉଁ ଗୁର୍ କଦେଲ୍ ଚୁରା। ଫେର୍ କରୁଥିଲୁଁ ଇନ୍ଦର୍ ପୂଜା। ଇନ୍ଦର୍ ରଜାକେ ପୂଜାଟେ ଦେଲେ ବର୍ଷା ହେବାର୍ ଚାଷର୍ ବତର୍‌କେ। ଯାହା ହେଲେ ଭିଲ୍ ନାଇଁ ଭୁଲି ପାରେଁ ଇ ସବୁ ଆଗର୍ କଥାକେ। ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ। ଘର୍‌କେ ଘର୍ ପାଲି ଗୁଲି କରି ଦିହୁ ଭଇ ଝାଲ୍ କେତେଟେ, ହଲ୍ ଗାଡ଼ି ଫାନ୍ଦି ବାଏଲ୍ ଗେଟି ଦୁହରେଇ ଗଢ଼ି ଦେଲା କେଡ଼େ ମନ୍ଦିରଟେ। 7 ଦିନ୍ ତକ୍ ଯାତ୍ରା କରି ବସେଇ ଦେଲା ମହାପୁରୁକେ, ଚାରି ଦିଗେ ଜୟ ଜୟକାର ଧଏନ୍ ଗୁହୁରାମୁଡ଼ା ଗାଁଟେ। ହେଲେ ଏଛେନ୍, ହେଲେ ଏଛେନ୍ ସଭେ ପଏସା କମାଲା, ଗାଁର୍ ଲାଗି ନାଇଁ ସମିଆଟେ। ଗାଁର୍ ଗୁଡ଼ି ଠାନେ ଆଲତି ବେଲେ ବି ଦେଖା ନାଇଁ ବୁଢ଼ୀ ବୁଢ଼ାଟେ। ମୁଇଁ ଗୁହାରି କର୍ମି କାହାକେ? ତୁଇ ମହାପୁରୁ, ତୁଇ ମହାପୁରୁ ଭୁକେ ରହ ପଛେ ସୁଖେ ରଖିଥିବୁ ମୋର୍ ଗାଁକେ। ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ, ମୁଇଁ ଝୁରି ମରୁଛେଁ ମୋର୍ ଗାଁକେ। ପୁରା ସରିଗଲା ମୋଟୁଦା, ଭଲ୍ ଲାଗୁଥିଲା। ହଁ, ଗାଁର୍ ବାବଦରେ ତ ହେଟା ଯାହା ଲେଖଲେ ଆଉ କେତେ ଲେଖମି ବେଲେ ବି ହେବା, ହେଟା ହେତ୍କି ଲେଖା ହେଇଥିଲା। ଆଉ ଅଲଗାଟା ମାନେ ଅଛେ ଯେ, ଫେର୍ ଦେଖମା ହେଟା କେତେବେଲେ ଆଉ। ହଉ, ଠିକ୍ ଅଛେ ଦା, ମୋର୍ ବି ଟିକେ କାମ୍ ଅଛେ, ଯାଉଛେଁ, କେତେବେଳେ ଭେଟ୍ ପଡଲେ ଦେଖମା ନ ଆଉ। ହଉ, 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 ଠିକ୍ ଅଛେ, ତୁଇ ଆଇଲେ ଫୋନ୍ କରବୁ, ଭେଟ୍ ପଡମା ଆଉ। ହଁ ଦା, ରହିଲି ଦା, ଜୁହାର, ଜୁହାର। ଓକେ, ଓକେ, ଜୁହାର। ହଁ, ହଁ ଦା, ହଁ। ହଉ।